ଆଉ ସାଙ୍ଗମାନେ, କେନ୍ତା, ଭଲ୍ ଭଲ୍? ତ ସ୍ୱାଗତ ଆମର ଗୁଟେ ଛୋଟିଆ ଭିଡିଓ ନେଇକେ। ଆଜିର ଯେନ୍ ଭିଡିଓ ଅଛେ ନାଇଁ, ଇ ଭିଡିଓଟା ପୁରା ବହୁତ ଖାସ୍, ବହୁତ ମଜା ଲାଗ୍ବା। କାଏଁ ହେଲା ଯେ ନା ଆମର ଭିଡିଓ ମାନେ ସବୁ ଏନ୍ତା ହିଁ ମଜା ଲାଗ୍ସି। ଆଉ ଆଜିର ଯେନ୍ ଭିଡିଓ ଅଛେ, ଇ ଭିଡିଓରେ ଆମେ କରବାକେ ଯାଉଛୁଁ ଗୁଟେ ବହୁତ ମଜାଦାର ଜିନିଷଟେ କର୍ମୁ, ଯେନ୍ଟା କି ଲୋକ୍ କେଭେ ନା କରନ୍ ଆଉ କେଭେ ସେଟା ଭାବି ନା ପାରନ୍ ଯେ ଆମେ ଏନ୍ତା କାମ୍ କର୍ମୁ ବୋଲିକରି। ହେଥିଲାଗି ଯେନ୍ କାମ୍ ଲୋକମାନେ ନାଇଁ କରନ୍, ଆମେ ସେ କାମ୍କେ ହିଁ କରସୁଁ। ଆରୁ ଆଜି ଯେନ୍ଟା କରବାର୍କେ ଯାଉଛୁଁ କିନି ଆମେ, ସେଟା ହଉଛେ ଇ ଯେନ୍ ପଥର ଯେନ୍ ଦେଖୁଛ, ଇ ପଥରର ଓଜନ ଆକ୍ଚୁଆଲି ଅଛେ 5000 କେଜିର ଓଜନର ପଥର ଆଏ ଏଇଟା। ଆଉ ଇ ପଥରକେ ଇ ଯେନ୍ ବସ୍ ଦେଖୁଛ, ଇ ବସ୍ ଉପରେ ଏଟାକେ ପକାମୁ। ଆଉ ତ ଭିଡିଓ ଲାଷ୍ଟ ଯାଏଁ ଦେଖୁନ୍, ଜାନିପାରବେ ଆଉ ବହୁତ ଏନ୍ଜୟ ବି କରବେ ଆଉ ମଜା ବି ଲାଗ୍ବା। ତ ଚାଲୁନ୍ ଦେଖମା ଭିଡିଓ। ତ ଠିକ୍ ଅଛେ, ଆଉର୍ ବେଶୀ କଥାବାର୍ତ୍ତା ନା ହଉ, ଯାଉଁ ପଥର ପକାମା ଯାଉଁ। ତ ପଥର ପକାମା ଫୋନ୍ ଏଥର। ଓକେ, ଠିକ୍ ଅଛେ, ପକ, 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 ପଥର ପକ। ଏ ମା କସମ ହୋ, ଭାବି ନାଇଁ ହୋ ମୁଇଁ ଏନ୍ତା ହେବା ବୋଲିକରି। ଶଲା ବସ୍ ତ ପୁରା ଫୁଟା ବାହାରି ପଡ଼ଲା ହୋ। ତ ଇଟା ଥରେ ହେଲା ବେଲେ ଇ ପଥରକେ ଆଉ ଥରେ ଉପରେ ନେମା, ଆଉ ଥରେ ପକାମା। ଗଲା, ବସ୍ ଗଲା, ପୁରା କୁଟକୁଟି ହେଲା ବସ୍, ଆଉ ବସ୍ ନାଇଁନ। ତ ମତେ ଯାହା ଲାଗୁଛେ ତମକୁ ଆମକୁ ଭିଡିଓ ଭଲ୍ ଲାଗିଥିବା। ଯଦି ନା ଭଲ୍ ଲାଗି ବେଲେ କମେଣ୍ଟ କରବେ, କାଏଁ ହେଲା ନା ଭଲ୍ ଲାଗଲା, ଆଉ ଯଦି ଭଲ୍ ଲାଗଲା ବେଲେ ବି କମେଣ୍ଟ କରବେ। ତ ଭିଡିଓ ଇନ ରଖମୁ, ଆଉ ଜହ ଲମ୍ବା ନା କରୁଁ। ଆଉ ଯେନ୍ ମାନେ ବି ଆମର ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରିଦେବେ, ଆରୁ କମେଣ୍ଟ ବି କରିଦେବେ। ଆଉ ଫିର୍ ଦେଖା ହେବା ନେକ୍ସଟ ଭିଡିଓରେ। ତ ହେତେ ଦିନ ଯାଏ ବାଏ ବାଏ, thank you, ଧନ୍ୟବାଦ।